ଦେଖି ପାରୁଥିବ, ଆଜି ଯେନ୍ଟା କି ସୁଟିଂ ଲାଗି ରେଡ଼ି ହେଇଗଲୁନ, ପୁରା ଗେଟଅପ୍। ଆର୍ ପିଲା ଟୁକେଲ ମାନେ ଆସୁଛନ୍, ଆଉ ପଛଆଡ଼େ ତ ବହୁତ ଭିଡ଼ ଅଛନ୍, ମନେ ମନେ ହେଟା ଭେ। ଆଉ ଯେନ୍ଟା ଆମର୍ ଇ ଚ୍ୟାନେଲ୍ରେ ଆସ୍ବା ଆମର୍ ମେକିଂ ଭିଡ଼ିଓ, ଯେନ୍ଟା ଭଲ୍ ଲାଗ୍ସି ତମକୁ ମାନଙ୍କୁ, ନାଇଁ କେଁ? ଆଉ ଲାଇକ୍, ସେୟାର, ସବସ୍କ୍ରାଇବଟା ସିଓର କରୁଥିବ। ଆଉ ଦେଖବ ହେଲା ମେକିଂ ଭିଡ଼ିଓ କେନ୍ତା ଏନ୍ଜୟ କରସୁଁ। ଆଜ୍ଞା, ଦେଖି ପାରୁଥିବ, ସୁଟିଂ ଷ୍ଟାର୍ଟ ହେବା ଲାଗି ଯାଉଛି। ଆଦେ ମୋର୍ ଭାଇ ସେମ୍ ସେମ୍ ୟାର। ଇଟା ଗୁଟେ ଭିଡ଼ିଓ ନେଇ ଭାବୁଥିଲି। ଆଦେ ଆଜ୍ଞା, କ୍ୟାମେରା ବାଲେ ପଲେଇ ଆଇଲେନ, ଆଉ ହିରୋଇନଟା ଆସୁଛନ୍। ଆଦେ ଧୁରୁ। ହଁ। ଦେଖା ପଡୁଛେ। ଭିଡ଼ିଓ ନା ହଉଛେ ମେକଅପ୍ ବାଲି। ତ ସୁଟିଂ ଷ୍ଟାର୍ଟ ଚାଲୁଛେ, ଝାଲ ବାଲ ବାହାରି ଗଲାନ, ଭଗବାନ ଦୟାରେ ଚାଲୁଛେ। ଇଆଡ଼େ ଦେଖି ପାରବ ଆମର ଭିଡ଼ ଭାଡ଼ ଏରିଆ। କ୍ୟାମେରାମ୍ୟାନ ଖାଇ ଖାଇ ପୁଡ଼ିଆ ଦିଶୁଛନ୍ ଗୁଡ଼ିଆ। ହୋ, ଆମକୁ ବି ଦେଖ, ଦେଖ। ଫଟୋ ପୁରା। ପହଲା ଫଟୋ। ହଁ, ହେବା, ହେବା, ଚଲୋ। ଏନ୍ତା କର। ପୁରା ଫଟୋଟି ଛାଡ଼ ନା। ଚଲୋ। ଓକେ? Okay, okay. ତ ପୁରା। ୱାନ୍, ଟୁ। ହେଲା? ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଇ ବୁଆ, ଏତେ ସୁନ୍ଦରୀ କେନ୍ତା ହେଲ ୟାର? ଭଗବାନ ତୁମକୁ ପଣ୍ଡ୍ସ ପାଉଡରରେ ଗଢ଼ିଛେ କେଁ? ହେଁ? ଇସ୍। ଜି, ହେଁ? କାଁ ହେଲା? ଓହୋ। ଏ ମା ଗୋ। ଆମକୁ ତ ଭାଇ, ସବୁ ସାଇଡ୍ ସାଇଡ୍ ରେ ଥିବ ହେଲା। ସବୁ ସାଇଡ୍ ସାଇଡ୍ ରେ ଥିବ। କଟ୍ ହେଇଗଲା। ହେଇଥିବ, କାଇଁ ନାଇଁ। ଆରେ, ମନ କଟ୍ ହେଇଯିବ ଭାଇ। ମୋର୍ ଲାଗି ପିଲା ଦେଖୁଛନ୍, ବିହା ହେବାର୍ ଲାଗି ପିଲା ଦେଖୁଛନ୍। କହ, କହ, ଚାଲ। ଯେ ଶୁନ ତ ଗୋ। ହଁ। ମୋର୍ ବାପା ମୋର୍ ଲାଗି ପିଲା। ତ ଟାଇମ୍ ଅପ୍ ଚାଲୁଛେ, ଏନ୍ତା ହେଲାନ ଆଜ୍ଞା। ବାବା ଆକ୍ଟର। ହଁ, ମିସ୍ତ୍ରୀ ଆଜ୍ଞା ଯୁଡ଼େ ଘର୍ ଦେଖି ପଲେଇ, ଟୁକେଲ୍ ଦେଖି ପଲେଇ, ନାସ୍ତା ଖାଇ ସିଙ୍ଗଡ଼ା ଆଲୁ ଚପ୍। ତ କାହିଁ ଗଲେ ହିରୋଇନ ମେନ୍? ହିରୋଇନ ଯାଇଛନ୍। ଇଟା ହେଲା ମେନ୍ ପୁଡ଼ିଆ ଖାଉ। ଇଆଡ଼େ, ଇଆଡ଼େ। ଇଟା ହେଲା ମେନ୍ ପୁଡ଼ିଆ ଖାଉ, ଯେ କି 5 ଟଙ୍କାରେ ପୁଡ଼ିଆ ଖାଇଛି, 2 ଟଙ୍କାରେ। ଆମର କ୍ୟାମେରାମ୍ୟାନ୍ କଲା ଚଷମାରେ ହ୍ୟାଣ୍ଡସମ୍। ବେଷ୍ଟ ମାନେ ଭଏସ ଏଡିଟର। ହଁ, ବେସ୍, ଭଏସ ଏଡିଟର ନା। ବେସ୍। ଆଜ୍ଞା ନମସ୍କାର, ଉମାକାନ୍ତ ବାରିକ। ଆମର ତ ଫେସ୍ କର ହୋ, ମାର। ହୋ। ଖରା ତରା ଟିକେ ହୋ। ଇଟା ବି କ୍ୟାନ୍ସର। ତୋତେ ପିଲା ଦେଖିକରି ବେହୋସ୍ ହେଇଯାଉଛ। ମେକଅପ୍ ହେଇକରି ଟିକେ ନାଇଁ ବାହାରତୁ। क्या तुमने कभी किसी से प्यार किया है? नहीं, नहीं, मैं ଚଲୋ, ମାରମି କେଁ? ଏ, ବାଦାମବାଡ଼ି, ବକ୍ସି ବଜାର, କଟକ। ନାଇଁ, ଆବ। ଭଏସ ନାଇଁ। ଏ ଚୁପ୍ ଥ ନା ରେ, ଗାଡ଼ ସୁଇ। ହଁ, ବୋଲିଛେ। ବେସ୍। ଯ, ଫେର୍ ଗାଁ ରିଟର୍ନ ଯ। ଭଏସ ନାଇଁ ନୁ। ତାର ଗୁଟେ ଏଥିରେ ନେଇ ଯାଉଁ। କାଣା ଏଥିରେ ନେବ? ଇତି ହିଁ ନିଆ ହଉଛ ସବୁ, ନାଇଁ? ଚାଲ ବାବୁ। କାଁ ହେଲା ବୋ ଇଟା କି? ସେ ଟୁକେଲ୍ ଦେଖିକରି ବେହୋସ୍ ହେଇଯାଇଛେ ବୋ। କାହାର ଝି କି? ଜଲଦି ଚାଲ, ଜଲଦି ଚାଲ। ବହୁତ ଖରା ବାହାରୁଛେ ଆଜ୍ଞା ମାନେ, ତ କମ୍ପ୍ଲିଟ୍ ହେଇ ନାଇଁ ପାରବାର୍ ଥିଲେ ସୁଟିଂଟା ବି। ଗୌତମ ଦା ପଲେଇ ଆଇଲେନ ସୁଟିଂ ଷ୍ଟାଇଲ୍ରେ, ଏନ୍ତା କ୍ୟାମେରାମ୍ୟାନ୍ ପାଗଲ ହେଇଗଲେନ, ମାନେ ସାଇକୋ 2 ହେଇଛନ୍। ଆଇଲା, ଆଇଲା। ସାଇକୋ ସୁଟିଂ କରୁଛେ ବାଗିର ଲାଗୁଛେ। ପି ପୁଆ କରି ଭିଡ଼ିଓ ବନାଲେ ଏନ୍ତା। ମୋର୍ ମା ପେଛା। ଆରେ ଦେଖ ମୋର୍ ଭାଇ ଟୁରୁ ଲଭ୍, ତ ଲଭ୍ ଷ୍ଟୋରି କାହାଣୀ ନାଇଁ ସେ। আমি যাব না। আমি যাব, আমি যাব। ତୁଇ କର୍ତ୍ତା ଆସି ତୁଇ। ଆଉ ଆପଣ? ମୁଇଁ ହାଡ଼େ ବସିଦେମି। ଆମେ ଖାଇବାର୍ ଲାଗି ରେଡ଼ି ହେଲୁନ, ଖଲି ଅଗ୍ନି ଦଉଛନ୍। ଏଖେନ୍ ଅଣ୍ଡା ବି ଆସବା, ଭାତ ବି ଆସବା। ବାକି ସବୁ ଅଗ୍ନି ଦେବା। ତୋର ହେନୁ ଯୁଡ଼େ ପ୍ରୀତମ କେ ବି। ଖଣେ ଅଧେ ଦେସି, ଯେନ୍ ଦୁଇଟା ତିନିଟା ବଲଛନ୍ ହେନ୍ତି ଦେଇନେମି। ଦେଇନେମି। माँ कसम, ये गरम कैसा है? କିଏ ପାରେ ଏତେ ବୁଝେ ଦେଖ ତ କାଇଁ। ସେମାନେ ଯାଇ କାଇଁ ଗଲେ କି? ସେମାନେ ଫଟୋ ସୁଟ୍ ଯାଇଛନ୍, ସେମାନଙ୍କରଟା ସେମାନେ ଭଗବାନ ହେଇଛନ୍, କାଁ କର୍ମା ହେଲେ କହ, ଆଜିର୍ ଦୁନିଆର ଛୁଆମାନକୁ କାଁ କହି ପାରବ? ପଙ୍କଜ ଦାଦା। ପଙ୍କଜ ଦାଦା। ଏ ଅନିଲ। ଢାଲ ଡାକ। ତୁଇ ବି ବସ୍। କେ ବା, କେତେ ଖାଇବୁ ଗୋ? କେ ହୋ? ଆମେ କମ୍ ଅଛେ, କେତେ ଖାଇବୁ? ଗୌତମ ଦା ପଲାଲେ କାଇଁ? ହେଥିଲାଗି ତ ଜଲ୍ଦି ଭୋକ୍ ଲାଗ୍ସି। ସତରେ। ଆଇ ଭାଇରାଲ। ଆଇ ଭାଇରାଲ। ଭାଇରାଲ କା ଜର୍ ଜୁରି କି ଥଣ୍ଡା? କੌନ୍ ପାର୍ଟନର? ଏଇଟା ଗୁଟେ ଦେଖ ଆମର। ଏ ମା, ଏନୁ କାଁ କର? ଅଣ୍ଡା। ହ୍ୟାଲୋ ଗାଇସ୍, ମୁଇଁ ଚଲକି ମାସେ। ତ ଆଜ୍ଞା, ରେଷ୍ଟ ଟାଇମ୍, ଖାଇବାର ଇଟିଂ ଟାଇମ୍। ତ ଦେଖି ଭୁକା ଲଲା ହେଇ ଖାଉଛନ୍। ତ ଗାଏ ଦାମୁର ଲେଖା। ଆରେ ଦେଖେ, ଦେଖେ। ଆମର ଜବଲ ଅଣ୍ଡା ଖାନେ ବାଲେ। ମୁଇଁ। ଇମାନେ ହେତେ ବେଲୁ ଅଣ୍ଡା, ଅଣ୍ଡା ହଉଥିଲେ ଦେଖ। ଆରେ ଗୁଟେ ସରେଇ ସାଇଲେନ, ଆର୍ ଇଆଡ଼େ ଆମର ତେରା ଦା। ଖାଉଛୁଁ ହୋ, ପେଠା ଲେଖା କାଁ କରମୁ କହ? ହଁ, ବହୁ ଇମାନଙ୍କର ପାଞ୍ଚ ଛଅଟା ଜିଏଫ୍ ବାଲେ। ହଁ, ଆଉ ବି ଆଗକେ ଅଛନ୍ ଆଜ୍ଞା, ଇଆଡ଼େ ଆମର ଆକ୍ଟ୍ରେସ୍, ଯେନ୍ଟା କି ଗର୍ଲସ, ଫିମେଲ୍। ମା! ଏ ବୁଆ ଗୋ। ଆଜ୍ଞା, ପାନ୍ ଭାର୍ ଖାଇଲ ନା? ଖାଇମୁ ଏଛେନ୍ ଭଲସେ। ତ ଚାର୍ ପାଞ୍ଚଟା ଖାଇ ତାନ କହୁଛେ। ଆଜି ବହୁତ ସୁନ୍ଦର ଦିଶୁଛେ ଆମେ ନୁହେଁ ଗାଧୁ। ତ ଖାନା ପିନା ସରଲା ଆଜ୍ଞା, ଦୁଇ ଲୋକ ଫେର୍ ବି ଭୁକା ଲଲା ବି ଖାଉଛନ୍। ହାତ। धोखेबाज है। I hate you. परदेसी। डांस करो, डांस। अगर ये उसको भी हुआ है, फिर भी मुझको ज्यादा हुआ। ଆଜ୍ଞା, ରେଷ୍ଟ କରୁଁ। ଆଉ ବିଶୁଦା। हे, तुमने कभी किसी से प्यार किया? ତ ଆଜ୍ଞା, ପ୍ୟାର ତ ନାଇଁ କରି। ତ ଯଦି ଆପଣମାନଙ୍କୁ ଭଲ୍ ଲାଗୁଥିବା ଏନ୍ତା ମଜାକ ମସ୍ତି, ତ ଇ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବା ନାଇଁ ଭୁଲବ ହୋ, କୋକା କୁତରା ମାଉସୀ। ଆମର ବିଶୁ ବା ପାନ୍ ଭାର୍। ଇଟା କାଇଁଯେ ତାର ଘରକୁ? ମତ ମତ ତ ଗନ୍ଧୁଛେ ଗା, ଇଟା ହେଇଥିବା। ଆ, ପଛରେ ଦେଖ। ତେରା ଭାଇ ଭୁଲ ଆକ୍ଟିଂ ହଉଛେ ନା। पूरा माँ यार, कंग्रेचुलेशन यार तेरा। ଏଇ ବେର୍ କାଇଁ ପଳେଇ ଗଲା ବେ ଚୋର। ମା କସମ। ସିଧା ଚଷମା। ବିଶୁ। ଏ ବିଶୁ। ଇଆଡ଼େ ଆସ। ଏ ନେ ନି ମେନେ, ଭାଗୋ। ମା, ଏନ୍ତା ବସମେ କେଁ? ଲୁକି ଯାଏସି। ଭଲସେ ବସ, ଭଲସେ ବସ। ବୋଲା, ଚୁପ୍ ଥ। ୟା ଗୁଟେ। ହେଲା? ମାରମେ? ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ। ଏ ନାନୀ, କାଁ କରୁଛୁ? ଆ ଜଲଦି। ତୋତେ ଦେଖବେ ପର ଦେଖି ଆଇଛନ୍ ରେ ଦୁଇ ଜଣ। ବୁଆ ଗୋ। ଏ ବୁଆ, ଯା ରେ, ଯା। ରହ, ରହ। ମାନେ ଭିତରେ ନା ହସୁଥିଲେ ଆକ୍ଚୁଆଲି। ଭିତରେ ନା ହସତେ ଲାଗିଯାନ୍ ପୁରା। ନାଇଁ, ନାଇଁ, ହେଟା ନାଇଁ। ନାଇଁ, ନାଇଁ। ଇଏ କହେବେ। କେନ୍ ଆଡ଼େ ଦେଖୁଛ ହୋ ବୋଇଲେ କି ନି? ତମକେ ଦେଖୁଛେ ବୋଇଲେ କି ନି? ନାଇଁ, ତାର ନଜର ଟିକେ ଆଡ଼େ, ଦେଖସି ସିଆଡ଼େ। ହଁ, ପାରବା ବୋଲେ ଶୁନ, ବେଟ୍। ମାର। କେ ଜାନେ ଗୋ, ତମକୁ ଦେଖଲା ଆଉ ପଲାଲା। ପୁରା ଜିନ୍ଦା ମୁର୍ଦା। ଯେନ୍ ପ୍ରକାରର ମରଲା ଯେ ଝିଟପିଟି ଗୁଟେ ପାର୍ ହେଇଗଲା କା ବାବୁ। ହେଲା, ହେଲା। ଆସ। ତମେ ଭିଡିଓ ବନା, ବନା। ଆସ, ପାସ୍କେ ନା ଆସ।